40,000ରେ ଆପଣମାନକେ ଇଟା ମାନେ ସବୁ ମିଲିଯିବା, ଜାନୁଛନ୍, ଯେତ୍କି ଅଛେ, HF deluxe, CD deluxe, ଯାହା ବି ଅଛେ। ଏ TVS ସ୍କୁଟି ମାନେ ବି 35 ପାଖାପାଖିରେ ମିଲିଯିବା। ତ ଇଟା କେତେ ବଏଲ? 75। ଦେଖ ଭାଇ, ସିନେମାଟିକ୍ ସଟ୍ ବି ଇଟା ନେମା, ଯେନ୍ଟା କି 75। ଭଲ୍ ଲୁକ୍ ଆଉ ବ୍ରାଣ୍ଡ ନ୍ୟୁ କଣ୍ଡିସନରେ ହିଁ ଅଛେ, କିଛି ବି ନାଇଁ ହେବା, ଦେଖୁଛ କି ନି ପୁରା। ଆଗ ଡିସ୍କ ପ୍ୟାଡ୍ ବି ନାଇଁ ଯିବା ତଲ୍ ବାଗିର୍ ଲାଗୁଛେ। ବୋଇଲେ କେତେର କେତେ ଡିସକାଉଣ୍ଟ କାଟବ, ଟିକେ କହିଦିଅ ଆମର୍ ଫ୍ୟାମିଲି ମେମ୍ବର ମାନକେ। 75,000 ଫାଇନାଲ ରେଟ୍ ଅଛେ, ହେଲେ ଯଦି କଷ୍ଟମର ଆମ ୟୁଟ୍ୟୁବ ମାଧ୍ୟମରେ ଦେଖିକରି ଯଦି ଆଏବା, ବେଲେ କିଛି ଗୁଟେ କାମ ତାର ଲାଗି ବି ନେଗୋସିଏସନ କରିଦେମା। ହେତିକି। ଟିକେ ଦିଅ। କେନ୍ତା, କାଏଁ ଗାଡ଼ି ନେଲ? ସ୍କୁଟି ଗୋଟେ ନେଲି। ସ୍କୁଟି ନେଲ, କେତେ ହଜାର? କାଗଜ ପତ୍ର ସାଙ୍ଗେ 48। 48। ଗୁଟେ ଥର ଯେନ୍ଟା କି ଆସିଗଲୁ ସେକେଣ୍ଡ ହ୍ୟାଣ୍ଡ ସୋରୁମ୍କେ, ଯେନ୍ଟା କି ଭବାନୀପାଟଣା ଅଛେ, ଆଉ ଯେନ୍ଟା କି ଘୁଡ଼ାଘାଟ ଛକରେ ଆମର ଅଛେ ଏଇଟା। ତ ସୋରୁମ୍ ଆପଣମାନେ ଯେନ୍ତା ଦେଖବାକେ ପାଉଥିବେ, ତ ଇନେ ଡିଫରେଣ୍ଟ ଡିଫରେଣ୍ଟ ଟାଇପ୍ର ଗାଡ଼ି ଅଛେ। ତ ଏବେ ଦାଦା ଟିକେ ରେଟ୍ ବଢ଼େଇ ଦେଇଛନ୍, କାଏଁ କି ସିଜନ୍ ଅଫ୍ ସିଜନ୍ ଚାଲିଛେ। ତ 40,000ରେ ଆପଣମାନକେ ଇଟା ମାନେ ସବୁ ମିଲିଯିବା, ଜାନୁଛନ୍, ଯେତ୍କି ଅଛେ, HF deluxe, CD deluxe, ଯାହା ବି ଅଛେ। ଏ TVS scooty ମାନେ ବି 35 ପାଖାପାଖିରେ ମିଲିଯିବା। ଆଉ ଇ ପଲସର ଫଲସର ମାନେ କେତେରେ ମିଲବା ତ ମୁଇଁ ତ ନାଇଁ ପଚରାହି, ବଟ୍ ଯେନ୍ଟା କି ଅଛେ ତାଙ୍କର୍ ନେ। ଇଟା କେତେ କହିଲ? ଇଟା 75 ଯେନ୍ଟା କି ଅଛେ। କାଣା? ନେଗୋସିଏସନ୍ ବି ହେଇଯିବା, ତ ଡିସକାଉଣ୍ଟ ଫିସକାଉଣ୍ଟ ବି ଦେବେ ସେମାନେ। ଆଉ ଦେଖିପାରୁଥିବ, ଇ ବାଇକ୍ ମାନେ ଅଛେ। ଆଉ ସେଟା ରହିଲେ ଓନର୍, ତ ପାର୍ଟ 1 ଯେନ୍ଟା କି ଥିଲା, ଦାଦା ବି ଥିଲେ ସେନ, ଜାନଛ କି ନି, ତ ସେନ ବାଲ୍ ନାଇଁ ଥଇ, ଖାଲି, ଜାନଛ କି ନି, ନାଡ଼ ହେଇଥିଲା। ଆର୍ ଇନ ଯେନ୍ଟା କି ବାଲ୍ ଅଛେ। ଆଉ ତମେ ଇନେ ଅଛ ଭାଇ? ଇ ଲୋକ୍ ତ ଥିଲେ ନା କାଁ ଯେ? କି ଅଲଗା ପିଲା, ଅଲଗା ପିଲା ନାଇଁ କାଁ? ତ ଦେଖିପାରୁଥିବ, ଇ ବାଇକ୍ ଗୁଟେ ତ ଭଲ୍ ଲାଗୁଛେ ପୁରା। ତ ଇନ ଗୁଟେ ଗୁଟେ ଗାଡ଼ି ହଟଲା ବୋଇଲେ ଆର୍ ଗୁଟେ ଗୁଟେ ଗାଡ଼ି ଲାଗୁଛେ ନା ନାଇଁ କାଁ? ତ ଇଟା ଜାଗା ଟୋଟାଲି, ଜାନଛ କି ନି ଭାଇ, ଖାଲି କେବେ ନାଇଁ ହୁଏ। ଆର୍ ଆମର୍ ବଡ଼ ଭାଇ ଯେନ୍ ଅଛନ୍, ସେମାନେ ଖାଲି ରହବାକେ ହିଁ ନାଇଁ ଦିଅନ୍, ଜାନଛ କି ନାଇଁ। ତ ଇନେ ଗୁଟେ ଗାଡ଼ି ଆକ୍ଚୁଆଲି ରହବାର୍ କଥା, ତ ହେନ୍ତା ନର୍ମାଲି ବନାବି ବୋଲିକିନା ସେମାନେ ହିଁ ନାଇଁ ଇଟା କରି, ନାଇଁ ତ ରଖିଦେବି କେଁ କହୁଥିଲେ, ଚଲବା। ବାକି ଇଟା କେତେ କେତେ ରେଞ୍ଜରେ ପଡ଼ିଯିବା? ଇଟା ମୋର୍ ପାଖେ ଅଛେ, 2 ବର୍ଷର ପ୍ୟାସନ ପ୍ରୋ ମାନେ ଆପଣକେ 60,000, 58,000 ଦେଇଦେବି। ଦେଖ, ଇଟା 2 ବର୍ଷରଟା ଡାଇରେକ୍ଟ କହି ଖୁଲା ଖୁଲିକିନା ସେମାନେ କହି ଦଉଛନ୍ କି 2 ବର୍ଷ ହେଇଛେ ବୋଲିକିନା, କିଛି ଲୁକାବାରି ନାଇଁ ନା, ଜାନଛ କି ନାଇଁ। ଆଉ ଯେନ୍ ମାନେ ବି ବାକି ରେଜିଷ୍ଟ୍ରେସନ ସାଇଡ୍ ଆମେ RC card ବି ଦେଖେଇଦେବୁ। RC card ବି? ହଁ, ସବୁ କିଛି। ଜାଣା ଅଛି, ହେନେ ତ ରାଇଟ୍ ତ ବତାଇବା ନା। ସବୁ କିଛି ଓକେ ଅଛେ, ଜାନଛ କି ନାଇଁ, ଡକୁମେଣ୍ଟ ଫକୁମେଣ୍ଟ ନେଇକିନା ସବୁ। RC ତ ସବୁ ନଟା ଥିବା ନାଇଁ କେଁ ଦାଦା? ସବୁ ଗାଡ଼ି ଅପଡେଟ୍। ପୁରା ସବୁ ଅପଡେଟ୍ ରଖସନ୍। ଆଉ ତାଙ୍କର୍ ନୁ ନେବ ବେଲେ ଭାଇ 0% ରିସ୍କ, ଜାନଛ କି ନାଇଁ? କେନ୍ ଯେ କି ରିସ୍କ ନେବାକେ ନାଇଁ ପଡ଼େ କି ଚୋରି ଗାଡ଼ି ଏନ୍ତା ଗାଡ଼ି ନାଇଁ, ସେମାନେ ପୁରା କାଗଜ ପତର ନୁ ସବୁ ଦେବେ, RC ଫାର୍ସି ଯେ ଯାହା ବି ଅଛେ, ଯାହା କିଛି ସବୁ ଦିଆ ହେବା। ଆଉ ବାଇକ୍ ମାନେ ଦେଖୁଛ କି ନାଇଁ, ପୁରା ନୂଆ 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 ଲାଗୁଛେ ସବୁ। ଆଉ 58ରୁ ଦେଇଦେବ ତ? ଦେଖ ଭାଇ, ଭିଡ଼ିଓରେ ଗୁଟେ କହୁଛେଁ ଅଲଗା, ଆନି ଆଇଲେ ଅଲଗା, ହେନ୍ତା ନାଇଁ। ସେମାନେ ହିଁ ଓନର୍ ଯେନ୍ ଅଛନ୍, ସେମାନକେ ହିଁ ଯେନ୍ଟା କି ପଚରଉଛେଁ ମୁଇଁ, ତ ସେମାନେ କହୁଛନ୍, ତ 58,000ରୁ ଇଟା ମାନେ ମିଲିଯିବା ଆପଣମାନଙ୍କୁ। ହଁ ଭାଇ, ରିଭ୍ୟୁ ଟିକେ ଦିଅ। କେନ୍ତା, କାଏଁ ଗାଡ଼ି ନେଲ? ସ୍କୁଟି ଗୋଟେ ନେଲି। ସ୍କୁଟି ନେଲ, କେତେ ହଜାର? କାଗଜ ପତ୍ର ସାଙ୍ଗେ 48। 48। ତ ସେମାନେ ନେଇଛନ୍ ସ୍କୁଟି ବ୍ରାଣ୍ଡ ନ୍ୟୁ। ଆଉ ଦେଖ, ବ୍ରାଣ୍ଡ ନ୍ୟୁ କଣ୍ଡିସନ୍ ଦାଦାଟା ରହିଛି ଭାଇ, ଏନ୍ତା ନାଇଁ କି ମୁଇଁ ଆଜି ହଉଛେଁ, ଫାଷ୍ଟ ଗୁଟେ ଭିଡ଼ିଓ ବି ମୋରଟା ଅପଲୋଡ଼ ହେଇଛେ, ଆଉ ସେଟା ବଢ଼ିଆ ଭ୍ୟୁଜ୍ ଯାଇଛେ। କାଏଁ ଯେ କି ସେମାନେ ନେଇ ଥେଇ, ଜାନଛ କି ନି, ମୁଇଁ ସେମାନେ ନେଇ ଥେଇ ଆଉ ଆଇକିନା ଯେନ୍ଟା କି ବନିଥିଲି, ସେମାନେ ପଛେ ଆଇଲେ, ତ ଯେନ୍ଟା କି ବଡ଼ ଭାଇ ପୁରା ଖୁସି ନ ଅଛନ୍, କାଣା ଆଉ ହେଲା ଇ ଗାଡ଼ି ବେଶୀ ସେଲି। ଆମର ଦୁକାନକେ ଟିକେ ଭିଡ଼ିଓ ଫିଡ଼ିଓ କରତ ଭଲ ଲାଗୁଛି। ହେଟା ତ କର୍ମା ନା। ତ ଏଇଟା ଦେଖ ଭାଇ, ତମେ ପ୍ରମୋସନ୍ ଭାବି ପାର କି ଯାହା ଭାବି ପାର, ବାକି ଯେ ଇନକେ ଆଇଲେ ଦେଖ, ମୁଇଁ ଫ୍ରି ଟାଇମ୍ ମିଲଲା, ଦାଦା ଥିଲେ ବେଲେ ଦେଖସି, ବାକି ମଝିରେ ତମେ ଦୋକାନ ବନ୍ଦ କରିଥିଲ, ନାଇଁ ବୋଲୁଛ ସିନା, ମଝିରେ ବନ୍ଦ ଥିଲା। ନାଇଁ, ଏବେ ଡେଲି ଖୁଲୁଛ, ମଝିନେ ମୁଇଁ ଦୁଇ ଥର ଯାଇଥିଲି, ଦୁଇ ଥର ଦୋକାନ ବନ୍ଦ ଥିଲା। ଭିଡ଼ିଓ ବନେଇବି, ତମକେ ବି ଭେଟିବି ବୋଲିଥିଲି ମୁଇଁ। ନାଇଁ ଭେଟି ପାରଲି। କଣ୍ଟାକ୍ଟ ନମ୍ବର ଦେଇଦେମା, ଜାଣା ବି ହେବା। ମୋର୍ ନମ୍ବର ବି ଦିଆ ହେଇଥିଲା, ଦେଖ, R15 ଲାଗି ଗୁଟେ ଆସିଥିଲି କହେବାର୍ ଲାଗି। ହଁ, ଦେଖ, ଡ୍ୟୁକ୍ କାଣା ହେଲା? ମୋର୍ ସାଙ୍ଗ ଆନଲା। ତ ଇଟା କେତେ ବଏଲ? 75। ଦେଖ ଭାଇ, ସିନେମାଟିକ୍ ସଟ୍ ବି ଇଟା ନେମା, ଯେନ୍ଟା କି 75। ଭଲ୍ ଲୁକ୍ ଆଉ ବ୍ରାଣ୍ଡ ନ୍ୟୁ କଣ୍ଡିସନରେ ହିଁ ଅଛେ, କିଛି ବି ନାଇଁ ହେବା, ଦେଖୁଛ କି ନି ପୁରା। ଆଗ ଡିସ୍କ ପ୍ୟାଡ୍ ବି ନାଇଁ ଯିବା ତଲ୍ ବାଗିର୍ ଲାଗୁଛେ, ନାଇଁ ଯିବା ତଲ୍, ଡିସ୍କ ପ୍ୟାଡ୍ ବି ଅଛେ। ଚାବି ଦେଖ, ଇନେ ଲାଗ୍ବା, ଇନ ସିଷ୍ଟମ୍ ହିଁ ନାଇଁ ଦେବା। ବାକି ରହେଲା କଥା, ତ ଟିକେ ଡିସକାଉଣ୍ଟ ଫିସକାଉଣ୍ଟ ଦେବ କେଁ? ହାଁ? କରିଦେମା, ତାର୍ ଲାଗି ବେଫିକର ରହ। ହେନ୍ତା କେଁ? ବୋଇଲେ କେତେର କେତେ ଡିସକାଉଣ୍ଟ କାଟବ, ଟିକେ କହିଦିଅ ଆମର୍ ଫ୍ୟାମିଲି ମେମ୍ବର ମାନକେ। 75,000 ଫାଇନାଲ ରେଟ୍ ଅଛେ। ହେନେ ଯଦି କଷ୍ଟମର ଆମ ୟୁଟ୍ୟୁବ ମାଧ୍ୟମରେ ଦେଖିକରି ଯଦି ଆଏବା, ବେଲେ କିଛି ଗୁଟେ କାମ ତାର ଲାଗି ବି ନେଗୋସିଏସନ କରିଦେମା। ଯେନ୍ ଭାଇ ମାନେ ବି ଦେଖ, ଦାଦା କହୁଛନ୍ ଯେନ୍ତା କି ତାକର କଥା ମାନେ କଥା ନାଇଁ ଭାଇ, ଜାନିଛ କି ନାଇଁ? ଯେନ୍ ଲୋକ୍ ଇ ଭିଡ଼ିଓ ଯଦି ଦେଖିକିନା ଆଉଛ, ଆଉ ଦାଦା ନିକେ ବେଲେ ସେମାନେ 2-4 ହଜାର ଟଙ୍କା କାଟି ବି ଦେବେ, ଜାନିଛ କି ନାଇଁ? ଆଉ ମୋ କଣ୍ଟାକ୍ଟ କରିକିନା ଆଉଛ ବେଲେ ଇନକ୍ଲୁଡିଂ ୱିଥ୍ ଓନରସିପ ଚେଞ୍ଜ କରି କରି ଦେବି ମୁଁ, ୱିଥ୍ ଇନ୍ସୁରାନ୍ସ ବି କରି କରି ଦେବି ସେ ପଇସାରେ, ତାର ଉପରେ ଏକ୍ସଟ୍ରା ଲାଗିଲେ ଟଙ୍କା। ଦେଖ, ଯେନ୍ତା କି ନୂଆ ବାଇକ୍ ଆଣୁଛ, ଏବେ ପଡ଼ି ଯାଉଛେ ଭାଇ, ଲକ୍ଷେ ପ୍ଲସ୍ ହି ପଡ଼ି ଯାଉଛେ, ଯେନ୍ ବାଇକ୍ ବି ନାଇଁ କେନ୍ତା ଦାଦା? ଲକ୍ଷେ ପ୍ଲସ୍ ପଡ଼ି ଯାଉଛେ, ଆଉ ସେନ RTO ଫାରଟିଓ ସବୁ କାଟିକିନା ବହୁତ ପଇସା ଲାଗି ଯାଉଛେ। ହେଲେ ସେମାନେ ତାଙ୍କର ସବୁ ଅଛେ, ସିଷ୍ଟମ୍ରେ ବି ଅଛେ, ଆଉ ଡକୁମେଣ୍ଟ ପତ୍ର ଯେତ୍କି ବି ଅଛେ, ସବୁ ପୁରା ସାଇତିକିନା ରଖିଛନ୍। ଆଉ ଯାହା ବି ଦରକାର ଦାଦା ପୁରା ପ୍ରୋଭାଇଡ଼ କରିଦେବେ। ଏନ୍ତା କିଛି କି ତମେ ବାଇକ୍ ନେଇକିନା ପ୍ରୋବ୍ଲେମ୍ ହେବା ଆଗକେ, ହେନ୍ତା କିଛି ଟୋଟାଲି ନାଇଁ ନା। କି ଅଛେ ଏନ୍ତା? ସବୁ ଡକୁମେଣ୍ଟ ରେଡ଼ି ତ? ସବୁ ଅପ୍ ଟୁ ଡେଟ୍। ସବୁ ଅପ୍ ଟୁ ଡେଟ୍। ଗାଡ଼ି ଯଦି ଆଜି ନେବେ ବେଲେ ହାର୍ଡଲି 7ରୁ 8 ଦିନ, 10-15 ଦିନ ଭିତରେ ବି ଓନରସିପ୍ ଚେଞ୍ଜ। ଦେଖଲ, ଓନରସିପ୍ ଚେଞ୍ଜ ବି ହେଇପାରବା ଆରାମସେ। ଆଉ ଯଦି ଅଲଗା ଲୋକନୁ ବାଇକ୍ କିଣୁଛ ବେଲେ ଭାଇ ଦେଖ, ତାକେ ଫାର୍ଷ୍ଟ ମନେଇବାକେ ପଡ଼ବା ଓନରସିପ୍ ଲାଗି, ତାପରେ ଚେଞ୍ଜ କରବାକେ ପଡ଼ବା, ବ୍ୟାଙ୍କକେ ଯିବ, ଇନାକେ ଯିବ, ଧାଁ ଧୁପା ହେବ, ବହୁତ ଗୁଡ଼ାଏ କଥା ଅଛେ। ବଟ୍ ସେମାନେ ଯେନ୍ଟା କହୁଛନ୍ ତ ସେଟା କରିକିନା ହିଁ ଦେବେ, ଜାନିଛ କି ନାଇଁ? ଆଉ ଆପଣମାନକେ କିଛି ଟେନସନ୍ ନେବାର୍ ନାଇଁ ନା। ଆଉ ଯଦି ଭାଇ କମ୍ ବଜେଟ୍ ରହୁଛେ ଆପଣମାନଙ୍କର, ବାଇକ୍ କିଣବାର୍ ଯଦି ଅଛେ ଭାଇ, ଦେଖ, ସ୍ପୋର୍ଟ ବାଇକ୍ ବି ତାଙ୍କର ପାଖେ ଆଭେଲେବୁଲ୍ ହେଇଯାଏସି। ଯଦି ତମେ କହେବ ବେଲେ ସେମାନେ 5 ଦିନ, 10 ଦିନ ଭିତରେ ଆଭେଲେବୁଲ୍ କରିଦେବେ। ଯେନ୍ ଭାଇମାନେ ବି ଅଛନ୍, ତ ସ୍ପୋର୍ଟ ବାଇକ୍ ଯେନ୍ ମାନକେ ଦରକାର ଅଛେ, ଲାଇକ୍ ଆପାଚି, ପଲସର, NS, KTM, Duke, etcetera, ଯେତ୍କି ବି ଅଛେ ଭାଇ ପ୍ରୋଭାଇଡ଼ କରିଦେବେ। ଆଉ ଡକୁମେଣ୍ଟ ପତ୍ର କିଛି ଟେନସନ୍ ନେବାକେ ନାଇଁ ପଡ଼ବାର୍। ଭାଇ ଆମର୍ ଚିହ୍ନାର ଅଛନ୍, ଆଉ ଅଲଗା ଲୋକ୍ ନାଇଁ ସେ କି ଠକି ଦେବା, ଏଇଟା ହେବା। ତ ତାଙ୍କର ଦୁକାନ ହିଁ ଇନ ଅଛେ, ତ ଦୁକାନ କେବେ ଟୋଟାଲି ବନ୍ଦ ହିଁ ନାଇଁ ହୁଏ, ଜାନିଛ କି ନାଇଁ? ତ ତାଙ୍କର ଗୋଦାମ ବି ଅଛେ, ତ ସେନ ବି ଅଛେ। ତ ଭାଇ ଇନନୁ ଭାଇକେ ଆଇଲୁ, ଭେଟଲୁ, ବହୁତ ଭଲ୍ ଲାଗଲା ଭାଇକେ। ଆଉ ଆମର୍ ଯିବାର ଟାଇମ୍ ହେଲାନେ ବଡ଼ ଭାଇ, ତ ବଡ଼ ଭାଇ ଆମକେ ଇନନୁ ଏବେ ଛାଡ଼ବେ, ଆଉ ଇଟା ସନ୍ଧ୍ୟାରେ ଅପଲୋଡ଼ ହେଇଯିବା। ତ ଫ୍ୟାମିଲି ବାଲେ ଯେତେ ବି ଦେଖୁଛନ୍, ମୋର୍ ଭାଇ ଭଉଣୀମାନେ, ଯେନ୍ମାନେ ବି ଅଛନ୍, ସେକେଣ୍ଡ ହ୍ୟାଣ୍ଡ ବାଇକ୍ ଘିନବାର୍ ଲାଗି ଇଣ୍ଟରେଷ୍ଟେଡ଼ ଅଛନ୍, ସେମାନେ ଆମର୍ ଭାଇ ଦୁକାନକେ ଆସିପାରବ। ଆଉ ଲୋକେସନ୍ ଭାଇ ଅଛେ, ଦେଖ, ଇଟା ଡାଇରେକ୍ଟ କହିଦଉଛେଁ, ଇଟା ରାସ୍ତା ଅଛେ ଯେନ୍ଟା କି ଘୋଡ଼ାଘାଟ ଛକ୍, ପୁରା ଡାଇରେକ୍ଟ ଘୋଡ଼ାଘାଟ ଛକ୍କେ ଆଇବ। ଆଉ ଆଗକେ ଟିକେ ପଲେଇ ଆଇଲେ ଭାଇ ସୋରୁମ୍ଟା ଯେନ୍ଟା କି ଅଛେ, ସେକେଣ୍ଡ ହ୍ୟାଣ୍ଡ ସୋରୁମ୍, ଆଉ ସବୁ ବାଇକ୍ ଆପଣମାନକେ ଆଭେଲେବୁଲ୍ ମିଲିଯିବା ଯେନ୍ଟା କି। ତ ଇନନୁ ଆମର୍ ଭିଡ଼ିଓକେ ଅଫ୍ କରବାକେ ପଡ଼ବା, ଆଉ ଆମକେ ଘରକେ ଯିବାକେ ପଡ଼ବା। ଦାଦା ନମସ୍କାର ବି ଯେନ୍ତା କରିଥିଲେ ଖୁସି ଖୁସିରେ।